ଭେଟ୍ଘାଟ୍ କାର୍ଯ୍ୟକ୍ରମ ଗୁଟେ ଲେଖାନ୍ ଆମେ ଭେଟିଦେମୁ। ଗାଁ ଗହଲି ଲୁକନିଆ କଲାମାନକୁ ଆନିକରି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ଥି ଛାଡ଼ମୁ। ତ ଆମକୁ ଇ ନମ୍ବରରେ ଫୋନ୍ କରବେ, ତ ଆମେ ଆପଣଙ୍କର୍ ନିକେ ପହଞ୍ଚିବାରେ ପୁରା ଚେଷ୍ଟା କରମୁ। ଆମେ ସାଲେଭଟା ଯାଇଥିନୁ ଆରୁ ଜଣେ ଡଣ୍ କଲାକାରକେ ଭେଟନୁ। କିଏ ଯେ ଦେଖବାର୍ ଲାଗି ଚାହୁଁଛନ୍ ତ ଦେଖୁନ୍। ମୋର ନାଗର ବର, ମୋର ଗଲାର ହାର। ହେ ଗେଲେ ନା ଗେଲେ କୁମାର। ମୋର ମଲିନ ପହର, ମୋର ବାସତର। ନିଶ୍ଚୟ ଡଣ୍ ପାର୍ଟିଥି ମିଶି ବାଣୀ କଲାକେ ନିଭେଇଥିବା ଇ ଆଜ୍ଞା ହଉଛନ୍ ସାଲେଭଟା ଗାଁର୍ ମଧୁସୂଦନ ମୁଣ୍ଡା। କଥା ହେବା ସାଙ୍ଗେ କେତେ ରକମର୍ ଡଣ୍ ଗୀତ୍ ବି ଶୁନମା। ଜରୁର ଦେଖବେ, ପାସିରବେ ନି। ଭାବ୍ ଦିଆନିଆ କାର୍ଯ୍ୟକ୍ରମ ନେଇକରି ଆମେ ଆପଣଙ୍କର୍ ଗାଁକେ ବି ଯାଉଛୁଁ। ବାଟ୍ ଦେଖୁଥାଉନ୍।